ଆପଣ ସେଥିଲାଗି ଆମେ ଡେଟ୍ ମେନସନ କରିଦେଇଥିସୁଁ। ହେତାର ଲାଗି ଆମେ ଡେଟ୍ ମେନସନ କରିଦେଇଥିସୁଁ। ପଛର ଭିଡିଓ ବି କେତେ ଲୋକ ଦେଖସନ୍, ମାଗସନ୍। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 8800 ରେ। 8800 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଅଛେ କଲେକ୍ସନଟା। ପୁରା ସେ ଦେଖୁନ୍, ଆଜିର ଲେଭେଲ ଦେଖୁନ୍, ପିଓର ପାଟର ଲେଭେଲ ଟିକେ ଦେଖୁନ୍, କେନ୍ କ୍ୱାଲିଟି ମିଲୁଛେ। ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ। କାରିଗରୀ ଦେଖୁନ୍ କେନ୍ତା ହେଇଛେ। ହେଲା। ଏ ଦେଖୁନ୍, ପିନ୍ଧା କାନିଟା। ଏଟା ପିନ୍ଧବେ ଯେନ୍, ହଁ। କାନି ଖୁଚବେ, ହଁ। ଗୁଡ଼େ ହେବେ। ଏତ୍କି ଖାଲି ଇ ଡିଜାଇନଟା ଆସବା। ହଁ। ଡିଜାଇନ ସମାନ ହେ। ସମାନ ଆସବା। ହେଲା? ଖାଲି ଇତାର କଲରଟା ବଦଲୁଛେ। ସେତି ଖାଲି ଜଣା ପଡ଼ବା। ହଁ, ସେତି ଖାଲି ଜଣା ପଡ଼ବା। ଏ ଦେଖୁନ୍। ଇ ଲେଭେଲର ବି ଦେଖୁନ୍, ଇ କ୍ୱାଲିଟିର ବି ଶାଢ଼ୀ ମାନେ ମିଲୁଛେ। ଦିଶୁଛେ ଦେଖୁନ୍। ପୁରା ଏକ ନମ୍ବର ଲାଗଲା ଦାଦା। ପୁରା ଏକ ନମ୍ବର। ଇ କ୍ୱାଲିଟିର ତମେ ପ୍ରାଇସ୍ ଜିତିକରି ଶାଢ଼ୀ ମାନେ। ଏଟା ଦାମ ଆସବା? ଏଟା ସବୁ ଅରିଜିନାଲ। ପିଓର ବାଲା ଦେଖୁନ୍, ନୂଆ ନୂଆ କଲେକ୍ସନ। ଦେଖୁନ୍। କେନ୍ତା ଦିଶୁଛେ। ଏଟା ଆଞ୍ଚଲ। ଫୁଲ ବଡିଟା। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 13,000। 13,000 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଶସ୍ତା ଅଛେ। ଏକ୍ସକ୍ଲୁସିଭ ପୁରା ବଛା ବଛା କଲେକ୍ସନ। ପୁରା ଦେଖୁନ୍, ସବୁ ନୂଆ ଡିଜାଇନ ଗୁଡ଼ାକ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା? ହଁ, ଏଟା। ଆଉ ପୁରା ବଡି ଦେଖୁନ୍, କେତେ ବଢ଼ିଆ କଲର ଅଛେ। 16,500 ଟଙ୍କା। ମାତ୍ର 16,500। ଏଟା ଦେଖୁନ୍, କେତେ ବଢ଼ିଆ ବ୍ଲୁ। 13,500। ଜିନା ପାଟ ନା? ଜିନା ପାଟ। ଏଟା ସେ ସେଲିବ୍ରିଟି ଚଏସ୍। ଦେଖୁନ୍। ଶାଢ଼ୀ ଦେଖୁନ୍। 13,500। 13,500 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଅଛେ। କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଲାଗୁଛେ, ଆପଣ ନେଇ ପାରବେ, ସେଲିବ୍ରିଟି ଚଏସ୍। ଆମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ। ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦାଙ୍କର ଦୁକାନରୁ, ସେଟା ସମ୍ବଲପୁରୀ କଟନ ଶାଢ଼ୀର ସ୍ପେଶାଲ ଭିଡିଓ ଥିଲା। ଆଉ ଆଜିର ଭିଡିଓ ଯେନ୍ଟା ହେବା ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ। ଆଉ ତାଙ୍କରନୁ ପାଟ ଶାଢ଼ୀ ମାନେ ତ ଜାନିଥିବେ କେତେ ଶସ୍ତାରେ କେତେ ବଡ଼ ବଡ଼ ଶାଢ଼ୀ ମାନେ ଦେଇ ଦେସନ୍ ପାଟ ଶାଢ଼ୀ ମାନେ, ସେଥିଲାଗି ବୋଲି ବହୁତ ଦୁରିଆ ଦୁରିଆନୁ ତାଙ୍କର ଦୁକାନକେ ଆସନ୍ ପାଟ ଶାଢ଼ୀ ମାନେ ଘିନି। ଆଉ ହେନ୍ତା ହିସାବର କଲେକ୍ସନ ଫେରକେ ଆସିଯାଇଛେ, କେନ୍ତା ପାଟ ଅଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦାଙ୍କର ଦୁକାନ। ଆରମ୍ଭ କରବାର ଆଗରୁ ଦେଖୁନ୍, ପେଚୱାର୍କ, ଏଟା ପେଚୱାର୍କ କହିଲି, ଏଟା ଏ ବନାରସୀ ଟିସୁ ମାନେ, ବେଙ୍ଗଲୋରୀ ଟିସୁ। ବନାରସୀ, ବେଙ୍ଗଲୋରୀ, ସବୁ ପ୍ରକାର। କଟନ ଟିସୁ। କଟନ ଟିସୁ, ସବୁ କଲେକ୍ସନ। ତାପରେ ଯେ ଆମର ବାପ୍ତା ପାଟ, ମିକ୍ସ ପାଟ, ମିକ୍ସ ପାଟ, ପିଓର ପାଟ, ହାଫ ଟିସୁ। ହାଫ ଟିସୁ, ସବୁ କଲେକ୍ସନ ଗୁଟେ ଗୁଟେ ସାମ୍ପଲରେ ରଖି ଦେଇଛନ୍। ଆଉ ଇଆଡ଼େ ଦେଖୁନ୍, ଯିଏ ହେଲେ ତ 30 ଖଣ୍ଡ, 40 ଖଣ୍ଡ ଏନ୍ତା ଧରୁଛନ୍, ଏଟା କାଏଁ ଯେ? ହଁ, ଇଟା ପୁରା ଏନ୍ତା ଧରୁଛନ୍, 30 ଖଣ୍ଡ, 40 ଖଣ୍ଡ, 10 ଖଣ୍ଡ। ବିକିବେ କେଁ ବଲବେ? ପିସେ ନେଲେ ବି ଆଜ୍ଞା ଆପଣ ଦେମୁ ଇଟା। ବାକି ହେନ୍ତା କଲେକ୍ସନ ଆସଲେ ସବୁ ନଉଛନ୍, ପେଚୱାର୍କର ବି କଲେକ୍ସନ। ହଁ। ଇଆଡ଼େ ବି ଦେଖୁନ୍। ଇଆଡ଼େ ବି ପେଚୱାର୍କ ଅଛେ। ପେଚୱାର୍କ ଅଛେ। ତାପରେ ଯେ କାଞ୍ଜିବରମ ଅଛେ। କାଞ୍ଜିବରମ। କାଞ୍ଜିବରମ ଦୁଇ ପ୍ରକାର, ତିନ ପ୍ରକାରର ଅଛେ। ସବୁ ପ୍ରକାର। ହେଲା। ଇଟା ତ ଗୁଟେ ବଢ଼ିଆ ସିଫନ ଶାଢ଼ୀ ଆମେ ଏଟା ଆନବାର କହିଛୁ, 10 ପିସ୍ ଆନି ଦେଲୁ। ସରି ଯାଇଛେ, ସାଙ୍ଗେ ସାଙ୍ଗେ ସରି ଯାଇଛେ। ଫେର୍ ଆସବା। ଫେର୍ ଆସବା ଏଟା ସିଫନ ଶାଢ଼ୀ। ସିଫନ ଶାଢ଼ୀ ମାନେ ବି। ତାପରେ ଲୁଙ୍ଗି ମାନେ ବି ଅଛେ ଆଜ୍ଞା। ଲୁଙ୍ଗି ମାନେ ବି ସବୁ। କରିଆ ବି ଅଛେ, କରିଆ ବି ଅଛେ। କରିଆ ମାନେ। ସମ୍ବଲପୁରୀ ଲୁଙ୍ଗି ବି ଅଛେ। ସବୁ ସେଟା ଆଗକେ ଯାହାନି ଦେଖମା। ବ୍ଲାଉଜ ବି ମାଙ୍ଗଲେ ବି ଅଛେ। ବ୍ଲାଉଜ ବି ଅଛେ। ବ୍ଲାଉଜ ବି ଅଛେ। ତ ଇଆଡ଼େ ଫେର୍ ପାଟ ବି ଅଛେ ନାଇଁ? ହଁ, ଇଆଡ଼େ ଦେଖୁନ୍, ଆଜି ତ ଆମର ପାଟର ଭିଡିଓ ସେପାରେଟ ହେ। ଏଇଟା ଦେଖୁନ୍, ପାଟ ମାନେ ବି ଏକ ସେ ଏକ କଲେକ୍ସନ। ପାଟ ଏକ ସେ ଏକଟା। ଆଉ ଇଆଡ଼େ ବି ସବୁ ପ୍ରକାର କଲେକ୍ସନ ଆଭେଲେବଲ ଅଛେ। ତ ଯାଅ ତାଙ୍କର। ତ ଗୁଲଶନ ଦାଦା, ଫେରକେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ସବୁ ତ ମୁଇଁ ଆଗରୁ ଦେଖେଇଦେଲି ନ। ଯେହେତୁ ଗଲାର ଭିଡିଓରେ ମୁଇଁ ମୋ ସବୁ ଆଡ୍ରେସ ପତର ସବୁ କହିଦେଇଥିଲି। ଆମେ ସବୁ ଭିଡିଓରେ ମଝିରେ ମଝିରେ ଦେଖାତିଲ ଦେଖାତିଲ ସବୁ କହିଦେଇ ଯିମା। ତ ପହଲା କେନ୍ ଶାଢ଼ୀ? ପହଲା ଆମେ ଦେଖମା, ମିକ୍ସ ପାଟରୁ ଦେଖମା। ମିକ୍ସ ପାଟରୁ ଆରମ୍ଭ। ମିକ୍ସ ପାଟରୁ ଦେଖମା। ଦେଖୁନ୍ କେତେ ବଢ଼ିଆ ମିକ୍ସ ପାଟର କଲେକ୍ସନ ମାନେ ଅଛେ। ମିକ୍ସ ପାଟରୁ ଦେଖମା। ଆପଣ ଯଦି ଧୁତି ଗାମଛା କହବେ ବୋଲେ ବି ମିଲବା। କେନ୍ତା ଟାଇପର? ଯୋଡ଼, ଯୋଡ଼। ଯୋଡ଼ କେଁ? ଯୋଡ଼। ଦେଖୁନ୍ କେତେ ବଢ଼ିଆ, ଏଟା ସେ ଯୋଡ଼ କେଁ? ଏଟା ଯୋଡ଼ ହେ ଆଜ୍ଞା, ଦେଖୁନ୍। ଏ ଦେଖୁନ୍। ଏନ୍ତା ଲେଭେଲ, ପୁରା ପିଓର ପାଟରେ ନା? ନାଇଁ, ପିଓର ପାଟରେ ନୁହେଁ ଆଜ୍ଞା। ହଁ। ପିଓର ପାଟରେ ହେଲେ ତ ରେଟ୍ ବହୁତ ହେବା। ଏଟା ପାପା ସିଲ୍କରେ ଶାଢ଼ୀ ଆସୁଥିଲା ଆଗ। ହଁ। ସେ ହିସାବରେ ଏଟା ବନା ହେଇଛେ। ସେ ହିସାବରେ ବନା ହେଇଛେ। ମାତ୍ର 1800 ଟଙ୍କା। 1800 ଟଙ୍କାରେ ଦେଖୁନ୍। ହେଲା, ଏତାର କଲର ବି ମାଙ୍ଗଲେ ଆମେ ଦେମା। ତାପରେ ଆମେ ଦେଖାମା କଟନ ଟିସୁ। Cotton tissue. ସେଟା ରାମା ଗ୍ରୀନ କଲରରେ ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ଦେଖୁନ୍, ବିନା ବ୍ଲାଉଜ ପିସ୍ ୱାର୍କ ବାଲା। 4500 ଟଙ୍କା। 4500 ଟଙ୍କା ମାତ୍ର। ହେଲା। ବାପ୍ତାରେ ବି ମିଲିଯିବା। ଏ ଦେଖୁନ୍। ବାପ୍ତାରେ ବି ମିଲିଯିବା। ବାପ୍ତାରେ ବି ମିଲିଯିବା, ଦେଖୁନ୍। ପ୍ଲେନଟା। ଏଟା କେନ୍ତା ସାଇନିଂ ଆସି ଦେଖୁନ୍। ପୁରା ସେ ପୁରା ବହୁତ ଚମକୁଛେ, ବହୁତ ସାଇନ୍ ହଉଛେ। ଦେଖୁନ୍। ଏଟା ଆଞ୍ଚଲ ଆଉ ତାର ବଡି ଦେଖୁନ୍, କେତେ ବଢ଼ିଆ ହଉଛେ। ଏ ଦେଖୁନ୍, କେନ୍ତା ସାଇନିଂ ଅଛି। ଏଟା ଷ୍ଟାର ସପ୍ତାରେ ଦେଖିଥିବେ, ଷ୍ଟାର ବୁଟି ଏଟା। ଷ୍ଟାର ବୁଟି ଏଟା ଦେଖୁନ୍। ଷ୍ଟାର ବୁଟି ଏଟା। ଏଟାର ଦାମ? ଏଟାର ଦାମ ଆସବା ଆଜ୍ଞା, 5800 ଟଙ୍କା। 5800 ଟଙ୍କା। ଆଉ ଆପଣଙ୍କର ଆଡ୍ରେସଟା କହିଦିଅନ୍, ଆପଣଙ୍କର ଆଡ୍ରେସଟା। ଆଡ୍ରେସଟା ହଉଛେ ଆମର ଗାଁଟା ରେମଣ୍ଡା। ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଭେଡ଼େନ। ଭେଡ଼େନ, ଦେଖୁନ୍। ଭେଡ଼େନ। ଆଉ ଇ ଶାଢ଼ୀ ମାନେ ଆପଣ ଅନଲାଇନ ବି ମଗେଇ ପାରବେ, ଯେନ୍ ଅନଲାଇନ ବି ମଗେଇ ପାରବେ। ପସନ୍ଦ ଲାଗବା, ଇ ଶାଢ଼ୀ ଧରିନିଅ, ଆପଣଙ୍କୁ ପସନ୍ଦ ଲାଗଲା, ଏଥି ସ୍କ୍ରିନଶଟ କରବେ, ଆଉ ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେ ହ୍ୱାଟ୍ସଆପ୍ ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ବି ମଗେଇ ପାରବେ। ଏଟା ଦେଖୁନ୍ କେତେ ବଢ଼ିଆ ମିକ୍ସ ପାଟଟେ। ମିକ୍ସ ପାଟ, 8000 ଟଙ୍କା। 8000 ଟଙ୍କା। ଦେଖୁନ୍, ଟେରାକୋଟାର ପୁରା ନୂଆ ଡିଜାଇନ ହେଇଛେ ମିକ୍ସ ପାଟ। ଏ ଦେଖୁନ୍। ଏଟା ବି ଦେଖୁନ୍ କେତେ ବଢ଼ିଆ। 8500 ଟଙ୍କା। 8500 ଟଙ୍କାରେ। ଦେଖୁନ୍। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। 8500 ଟଙ୍କା। 8500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏ ଦେଖୁନ୍। ଏଟା ଫେର୍ ଏ ସବୁ ନୂଆ ଆସି ଆଜ୍ଞା। ପୁରା ନୂଆ ନୂଆ କଲେକ୍ସନ। ପୁରା ନୂଆ ଆସି, ଏ ଦେଖୁନ୍। ଚଉଡ଼ା ଧଡ଼ି ଟାଇପର ଅଛେ, ଡବଲ ଧଡ଼ି ଟାଇପର ଅଛେ। ଟାଇପର ଅଛେ। ଟେରାକୋଟା ଡିଜାଇନ ଅଛେ। ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ହେଲା, 8800 ଟଙ୍କା। ଆଉ ବଡି ଦେଖୁନ୍, 8800 ଟଙ୍କା। ଦେଖୁନ୍, ପୁରା ପାଟ, ଅରିଜିନାଲ ପାଟ ଲେଖା ଦେଇଛେ, 8800 ଟଙ୍କାରେ ଆପଣମାନେ ଘିନି ପାରବେ ରେମଣ୍ଡା ଗାଁରୁ, ଗୁଲଶନ ମେହେର ଦାଦାଙ୍କର ଦୁକାନରୁ। ଆପଣ ଦେଖୁନ୍ ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଦେଖୁନ୍। ମେରୁନ୍ ଆଉ ବ୍ଲୁ। ମେରୁନ୍ ଆଉ ବ୍ଲୁ, ଏଟା ଅନଲାଇନ ବି ମଗେଇ ପାରବେ, ଆଉ ତାଙ୍କର ଦୁକାନକେ ବି ଆସିକି ନେଇ ପାରବେ, ଆପଣଙ୍କୁ ଯେନ୍ଟା ସୁବିଧା। 8500। 8500 ଟଙ୍କା। ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଏଟା ବି ଅଛେ, ମାତ୍ର 8500 ଟଙ୍କାରେ। ଯାହାକେ ଯେନ୍ ଶାଢ଼ୀ ଆପଣ ପସନ୍ଦ, ସାଙ୍ଗେ ସାଙ୍ଗେ ବୁକିଂ କରବେ, ନା ତ ତାଙ୍କର ଦୁକାନରେ ଏତ୍କି ଡିମାଣ୍ଡ ଯେ ସବୁ ଶାଢ଼ୀ ପହଲା ସରି ଯାସି। ପହଲା ସରି ଯାସି ଆଜ୍ଞା। ବହୁତ ଲୋକ ଫୋନ କରସନ୍, ପଛେ ଫୋନ କରସନ୍। ହେଲା? ଶାଢ଼ୀ ଭିଡିଓରେ ଖାଲି ଦେଖଉଛ ନା ନ କହେସନ୍। ଆପଣ ସେଥିଲାଗି ଆମେ ଡେଟ୍ ମେନସନ କରିଦେଇଥିସୁଁ। ହେତାର ଲାଗି ଆମେ ଡେଟ୍ ମେନସନ କରିଦେଇଥିସୁଁ। ପଛର ଭିଡିଓ ବି କେତେ ଲୋକ ଦେଖସନ୍, ମାଗସନ୍। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 8800ରେ। 8800 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଅଛେ କଲେକ୍ସନଟା। ପୁରା ସେ ଗୋଲ୍ଡେନ ସାଇନିଂ ଆଇছে, ପୁରା ମିକ୍ସ ପାଟ ବୋଲି କେ କହି ନା ପାରନ୍। ଆଉ ଗୁଟେ ଦେଖୁନ୍। ଏଟା ପୁରା ଲେଟେଷ୍ଟ ଡିଜାଇନ ଗୁଟେ ଆଇଛେ। ଆଉ ସବୁ ଶାଢ଼ୀର ପ୍ରାୟ ଦେଖୁନ୍, ସବୁ ସୂତା ମାନେ ଖୋଲା ହଉଛେ। ଏ ଦେଖୁନ୍। ସାତ କୁଠି କେଁ? ସାତ କୁଠି ଏଟା। ଦେଖୁନ୍, ବହୁତ ଲୋକ ମାନସନ୍। ଏଟା ହେଲା ଆଁଚଲ। ସାତ କୁଠି ଏଟା, ଦେଖୁନ୍। ଆଉ ବଡିଟା ଦେଖୁନ୍। ଏ ଦେଖୁନ୍। ବହୁତ ଡିମାଣ୍ଡିଂ ଶାଢ଼ୀ, ସାତ କୁଠି ମିକ୍ସ ପାଟରେ। ସାତ କୁଠିଟା ହଉଛେ 77। 77। 7700। 7700 ଟଙ୍କାରେ ଦେଖୁନ୍, ସାତ କୁଠି ବାଲା, ହେଲା। ସପ୍ତାପର ବାଲା ସମ୍ବଲପୁରୀ ଶାଢ଼ୀ। ତାପରେ ଏ ଦେଖୁନ୍, ନୂଆ କଲର, ନୂଆ ଡିଜାଇନ। ନୂଆ କଲର, ନୂଆ ଡିଜାଇନ। ଏ ଦେଖୁନ୍। ହେଭି କଲେକ୍ସନ ଦେଖୁନ୍। ଦେଖୁନ୍। ପୁରା ତାର ଧଡ଼ି ଦେଖଲେ ଜାନି ପକାବେ କେନ୍ କ୍ୱାଲିଟିର, କେନ୍ ଲେଭେଲର ମିକ୍ସ ପାଟ ଏଟା, ହେଲା ଆଁଚଲ। ହେଲା। ଆଉ ବଡି ଦେଖୁନ୍। ଏଟା ପିଓର କି ଭରି ଦେବା ଦାଦା? ଦେଖୁନ୍, କେନ୍ତା ଦିଶୁଛେ ଖାଲି ଦେଖୁନ୍। ପୁରା ଚକ୍ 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 କରୁଛେ। ବହୁତ, ବହୁତ ପୁରା ଏକ୍ସେଲେଣ୍ଟ ଦିଶୁଛେ ଏଟା। 8800 ଟଙ୍କା। 8800 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛି କଲେକ୍ସନଟା। ହେଲା। ଏ ଦେଖୁନ୍ ନା ଗୁଟେ। ଏନ୍ତା ପାଟ ମାନେ ଭରିଛେ ଆଜ୍ଞା। ଭରିଛେ ପୁରା। ଭରିଛେ। ଲେକିନ୍ ସବୁ ଭିଡିଓରେ ଆମେ ନା ଦେଖୁଁ। ହଁ। ଆପଣମାନେ ଭିଜିଟ କଲେ ସେଟା ସବୁ ଜିନିଷ, ସବୁ ସସ୍ପେନ୍ସ ଭିଡିଓରେ ରିଭିଲ କରା ନା ହୁଏ, ଆପଣମାନେ ଭିଜିଟ କଲେ ସବୁ ଜିନିଷ ମାନେ ଜାନି ପାରବେ। ତାରପରେ ଦେଖମା। ଆମେ ଅରିଜିନାଲ ତାପରେ ଯିମା। ପିଓର ପାଟ। ପିଓର ପାଟରେ। ଏ ଦେଖୁନ୍। ଦେଖୁନ୍। ଏଟା ଦେଖୁନ୍, କେତେ ବଢ଼ିଆ ବ୍ଲୁ। 13,500। ଜିନା ପାଟ ଏଟା? ଜିନା ପାଟ। ଏଟା ଅଛି ସେଲିବ୍ରିଟି ଚଏସ୍। ଦେଖୁନ୍। ଶାଢ଼ୀ ଦେଖୁନ୍। 13,500। 13,500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛେ। କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଲାଗୁଛେ, ଆପଣମାନେ ନେଇ ପାରବେ ସେଲିବ୍ରିଟି ଚଏସ୍। ଦେଖୁନ୍। ପାଟ। ଆଉ ଗୁଟେ ପାଟ। ଏଟା ସବୁ ଅରିଜିନାଲ। ପିଓର ବାଲା ଦେଖୁନ୍, ନୂଆ ନୂଆ କଲେକ୍ସନ। ଦେଖୁନ୍। କେନ୍ତା ଦିଶୁଛେ ଯେ। ଏଟା ଆଁଚଲ। ଫୁଲ୍ ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 13,000। 13,000 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଶସ୍ତା ଅଛେ। ଆଉ ଗୁଟେ ଡିଜାଇନ ବି ଅଛେ, ସବୁଟା ଆମେ ଦେଖେଇ ନାଇଁ ହୁଏ ଆଜ୍ଞା, ବୁଝିଲେ? ସେଥିଲାଗି ବୋଲି ଆପଣମାନେ ଦୁକାନକେ ଭିଜିଟ କରବା ପଡ଼ବା। ହଁ, ଆପଣ ଦୁକାନକେ ଆସବେ ଆର୍ ଦେଖବେ। ମନକେ ମନ ବାଛି ବାଛି ନେବେ। ଆଉ ଇ ହପ୍ତାର ଭିଡିଓ ଦେଖବେ, ପ୍ରାୟ ସବକଟା ଟିକେ ଲେନ୍ଥ ଛୋଟ ରହୁଛେ, କାଁ କରି ବେଲେ ସେଟା ଆପଣମାନେ ପଛେ ଜାନବେ। ଏ ଦେଖ। 17,200 ଟଙ୍କା। ଏଟା ଆଁଚଲ। ଆଉ ବଡି ଦେଖୁନ୍। ପିଓର ପାଟର ଲେଭେଲ ଟିକେ ଦେଖୁନ୍, 17,200 ଟଙ୍କା। କ୍ୱାଲିଟି ଲାଗୁଛେ ଏକା ପୁରା, ଜଣେକର ନଜର ପଡ଼ିବା ହେଲେ ଯାର ଘିନବାର ଥିବା କିନି, ସାଙ୍ଗେ ସାଙ୍ଗେ ବୁକ୍ କରିଦେବା। ଆଉ ଆପଣମାନେ ବି ନେବାର୍ ଲାଗି ଚାହୁଁଛନ୍ ବେଲେ ବୁକିଂ କରୁନ୍। ଏ ଦେଖୁନ୍। ଦେଖୁନ୍। ଚଉଡ଼ା ଧଡ଼ିରେ ଅଛେ। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ହେଲା। 15,200 ଟଙ୍କା। 15,200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛେ। ପିଓର ପାଟର ଆର୍ ଲେଭେଲ ଟିକେ ଦେଖୁନ୍ ନା, ଯେନ୍ ଶାଢ଼ୀ ମାନେ ଯେନ୍ ରେଟ୍ରେ ଦଉଛନ୍, ଇ ରେଟ୍ରେ ଆପଣମାନେ କାହିଁ ଖୋଜବେ ବେଲେ କାହିଁ ନା ପାନ୍, କାହିଁ ନା ପାନ୍ ଆଜ୍ଞା। ପୁରା ଗ୍ୟାରେଣ୍ଟି ହେ। ଏ ଦେଖୁନ୍, ଆଉ ଗୁଟେ। ତାଜମହଲ ଡିଜାଇନ। ତାଜମହଲ ଡିଜାଇନ। ଆପଣ ଆଗର ଇ କଲର ଦେଖିଥିବେ ଭିଡିଓରେ, ଲେକିନ୍ ଇ ଡିଜାଇନ ନା ଦେଖିଥିବେ। ଏଟା ପୁରା ନୂଆ ଆଇଛେ ଦେଖୁନ୍। ପୁରା ନୂଆ ଆଇଛେ ଦେଖୁନ୍। କେନ୍ତା ଦିଶୁଛେ। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଫୁଲ୍ ଫୁଲ୍ ବଡି ଦେଖୁନ୍, କେତେ ବଢ଼ିଆ ଅଛେ। 16,700 ଟଙ୍କା। ମାତ୍ର? ମାତ୍ର 16,700। ଯେନ୍ ଡିଜାଇନ ହେଇଛେ, ଏଟା 20-25 କହିବେ କେଁ ବୋଧେ? ଦେଖୁନ୍, 16,700 ଟଙ୍କାରେ। 16,700 ଟଙ୍କା। ହୋଲସେଲ ସପ୍ ବୋଲି ଏତ୍କି ଶସ୍ତାରେ ପଡୁଛେ ନା ଦାଦା? ସପ୍ତା ବାଲା ଦେଖେଇ ଦଉଛେ ଗୁଟେ ଯୁଡ଼େ। ଏ ଦେଖୁନ୍। ସପ୍ତା ବାଲା। ସପ୍ତା ବାଲା। ଏ ଦେଖୁନ୍। ବହୁତ ବଢ଼ିଆ ଅଛେ। କେନ୍ତା ଦିଶୁଛେ ଯେ। ସପ୍ତା ବାଲା। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଫୁଲ୍ ବଡିର। ପୁରା ବଡି ଦେଖୁନ୍, ସପ୍ତା ବାଲା ଡିଜାଇନ। ଦିଶୁଛେ। କେନ୍ତା ଦିଶୁଛେ, ପୁରା ଧୁରୁ ଟିକେ ଦେଖେଇ ଦଉନ୍। ପୁରା ଚକ୍ କରୁଛେ ଶାଢ଼ୀ। ପୁରା ଚକ୍ କରୁଛେ। ଏକ ନମ୍ବର ଲାଗୁଛେ। 16,800 ଟଙ୍କାରେ। 16,800 ଟଙ୍କାରେ ଦେଖୁନ୍, ଆପଣ ମାନେ ଘିନି ପାରବେ। ଏ ଦେଖୁନ୍, ଆଉ ଗୁଟେ ସପ୍ତା ବାଲା। ଏତାର ଆଉ ଗୁଟେ ଜିନିଷ ମୁଇଁ ଦେଖେଇଦେମି। ଏତାର ଭିତରେ ଅଛେ। ଏ ଦେଖୁନ୍। ସପ୍ତା ଦେଖୁନ୍। ଆଜିର ଲେଭେଲ ଦେଖୁନ୍, ପିଓର ପାଟର ଲେଭେଲ ଟିକେ ଦେଖୁନ୍ ନା, କେନ୍ କ୍ୱାଲିଟି ମିଲୁଛେ। ଏ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ। କାରିଗରୀ ଦେଖୁନ୍ କେନ୍ତା ହେଇଛେ। ହେଲା। ଏ ଦେଖୁନ୍। ପିନ୍ଧଲା କାନିଟା। ଏଟା ପିନ୍ଧବେ ଯେନ୍, ହଁ। କାନି ଖୁଚବେ, ହଁ। ଗୁଡ଼େଇ ହେବେ। ଏତ୍କି ଖାଲି ଇ ଡିଜାଇନଟା ଆସବା। ହଁ। ଡିଜାଇନ ସମାନ ହେ। ସମାନ ଆସବା, ଦେଖୁନ୍। ହେଲା? ଖାଲି ଇତାର କଲରଟା ବଦଲୁଛେ। ସେତି ଖାଲି ଜଣା ପଡବା। ହଁ, ସେତି ଖାଲି ଜଣା ପଡବା। ଏ ଦେଖୁନ୍। ଇ ଲେଭେଲର ବି ଦେଖୁନ୍, ଇ କ୍ୱାଲିଟିର ବି ଶାଢ଼ୀ ମାନେ ମିଲୁଛେ। ଦିଶୁଛେ ଦେଖୁନ୍। ପୁରା ଏକ ନମ୍ବର ଲାଗଲା ଦାଦା। ପୁରା ଏକ ନମ୍ବର। ଇ କ୍ୱାଲିଟିର ତବେ ପ୍ରାଇସ୍ ଜିତିକରି ଆସବା ଶାଢ଼ୀ ମାନେ। ଏଟା ଦାମ କାଣା ଆସବା? 17,000 ଟଙ୍କା। ମାତ୍ର? ମାତ୍ର 17,000। ଏଟା ତ 20-22 ଟଙ୍କା ବୋଲତେ ଦେଖୁନ୍, ମାତ୍ର 17,000 ଟଙ୍କା ଦେଖୁନ୍, କେନ୍ ଲେଭେଲର ପିଓର ପାଟ। ତାରପରେ ଦେଖମା। ତାପରେ ଦେଖମା। କଲେକ୍ସନ ତ କେତନି କେତେ। କଲେକ୍ସନ ବହୁତଟେ ଅଛେ ଆଜ୍ଞା, କଲେକ୍ସନ ବହୁତଟେ ଅଛେ। କେନ୍ଟା ଦେଖାମି, କେନ୍ଟା ଦେଖାମି? ଏ ଦେଖୁନ୍। Half tissue. ଆମେ ସର୍ଟ ଭିଡିଓ ବନେଇଥିଲୁ। ଆଉ ସେଟା ବହୁତ ଭାଇରାଲ ହେଇଥିଲା। ବହୁତ ଭାଇରାଲ ହେଇଥିଲା। ସେ ପାଟଟା ବି ସରିଗଲା, ନୂଆ ପାଟ ଆଇଛେ। ଯେହେତୁ ଏଟା ଆମେ ସର୍ଟ ଭିଡିଓ ବନେଇ ଦେଇଛୁ, ଆମର ହିସାବେ ପୁରୁଣା ହେଇଗଲା। କଷ୍ଟମର ହିସାବେ ନୂଆ ହେ। ନୂଆ ହେ, ଲେକିନ୍ ନୂଆ ହେ। ଦେଖ, ଏଟା ହଉଛେ ହାଫ ଟିସୁ। ହାଫ ଟିସୁ ଅଛେ। ହେଲା? ଏ ଦେଖ, ଏଟା ହଉଛେ 18,500 ଟଙ୍କା। 18,500 ଟଙ୍କା। 18,500 ଟଙ୍କା। ଏଟା ଗୁଟେ ଦେଖୁନ୍, ମାଠିଆ ବାଲା ହାତୀ ଅଛେ, ମେରୁନ କଲର, ଲାଲ କଲର। ମିଲନ ଡିଜାଇନ ଅଛେ। ମିଲନ ଡିଜାଇନର ଅଛେ। ଏଟାର ଦାମ? ଏଟାର ଦାମ ଆସବା 20,500 ଟଙ୍କା। 20,500 ଟଙ୍କା। ଏଟା ତାର ଏଟା ମିକ୍ସରେ ଅଛେ। ଏଟାର ମିକ୍ସ ତ ଆମେ ଦେଖେଇଛୁ 8500। 8500 ଟଙ୍କା। ଏଟା ଦେଖୁନ୍ ବାପ୍ତା ପାଟ। ଏଟା ବାପ୍ତା ପାଟ। ଦେଖୁନ୍ କେନ୍ତା ଦିଶୁଛେ ଯେ। 7500 ଟଙ୍କା। 7500 ଟଙ୍କା। ହେଲା? ଏଟା ଦେଖୁନ୍, 5300। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବେଙ୍ଗଲୋରୀ ଟିସୁ, ହଁ। 1500 ଟଙ୍କା। 1500 ଟଙ୍କା। ବନାରସୀ ଟିସୁ। ହଁ। ଏଟା ଆସବା 1400 ଟଙ୍କା। 1400 ଟଙ୍କା। ହେଲା? ତାପରେ ଆଉ ଗୁଡ଼ା ଆମେ ଦେଖିଦଉ। ଦେଖୁନ୍। ଏ ଦେଖୁନ୍। କେନ୍ତା ଦିଶୁଛେ। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍, କେତେ ବଢ଼ିଆ ପର୍ପଲ କଲର। ଖୁଜୁଥିବେ ଏଇଟା। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ହେଲା। ପୁରା ବଢ଼ିଆ ଡିଜାଇନ ଅଛେ। ଫୁଲ ବଡିଟା ଦେଖୁନ୍। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଚମକୁଛେ ପିଓର ପାଟ। ଦିଶୁଛେ ଦେଖୁନ୍। ଚକ୍ ଚକ୍ କରି। ଏଟାର ଦାମ? ଏଟାର ଦାମ ଆସବା 17,500 ଟଙ୍କା। 17,500 ଟଙ୍କା ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ। ତାରପରେ ଦେଖମା। ତାପରେ ଆମେ ଦେଖମା। ଏଟା ଦେଖୁନ୍, ଏ ଯେନ୍ ଯେନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗୁଛେ, ଆପଣ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ବତେଇ ଦିଅ। ଯେନ୍ ଶାଢ଼ୀ ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଆଉ ଉପରେ ଯେନ୍ ନମ୍ବର ଦିଆହେଇଛେ, ସେଟା ହେଲା ହ୍ୱାଟ୍ସଆପ୍ ନମ୍ବର। ସେ ନମ୍ବରକେ ଆପଣମାନେ ଫଟୋ ପଠେଇକରି ଅର୍ଡର କରିପାରବେ। ଆଉ ଯେନ୍ ମାନେ ତାଙ୍କ ଦୁକାନକେ ଆଇବେ ତ ବହୁତ ବଢ଼ିଆ ନିଆ ନିଆ ଆଉ ବି ଆଉ ଗୁଟେ ଦେଖିପାରବେ। ଆମେ ପୁରା ସର୍ଟ ଭିଡିଓ ପାଟର ବନାମା ଆଜି। ଆଜିର ଭିଡିଓ ପୁରା ସର୍ଟ ଭିଡିଓ ହେବା, କ୍ୱାଲିଟି ବାଲା ଭିଡିଓ ହେବା। ଏକ୍ସକ୍ଲୁସିଭ ପୁରା ବଛା ବଛା କଲେକ୍ସନ। ପୁରା ଦେଖୁନ୍, ସବୁ ନୂଆ ଡିଜାଇନ ଗୁଡ଼ାକ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା? ହଁ, ଏଟା। ଆଉ ପୁରା ବଡି ଦେଖୁନ୍, କେତେ ବଢ଼ିଆ କଲର ଅଛେ। 16,500 ଟଙ୍କା। ମାତ୍ର 16,500 ଟଙ୍କା। ଆଉ ବି ପାଟ ଅଛେ ଆଜ୍ଞା, ବହୁତଟେ ପାଟ ଅଛେ। ଲେକିନ୍ ସବୁ କଲେକ୍ସନ ରିଭିଲ ନାଇଁ କରା ହେ। ରିଭିଲ କରା ନାଇଁ ହେ, ଆପଣ ଘରକେ ଆସୁନ୍, ସବୁଟା ଆମେ ଦେଖାମା। ନିଆ ନିଆ ଚଏସ୍ କରିକି ନେଇ ପାରବେ। ତ ଦେଖୁନ୍, ଆପଣମାନେ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଆପଣଙ୍କର ଚଏସ୍, ଆପଣଙ୍କର ପସନ୍ଦ, ଯେନ୍ ହିସାବେ ପସନ୍ଦ ଲାଗବା, ସେ ହିସାବେ ଆପଣ ଘିନି ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।